ନମସ୍କାର ଆଜ୍ଞା। ନମସ୍କାର, ନମସ୍କାର। ନମସ୍କାର ଆଜ୍ଞା। ନମସ୍କାର। କାଣା ବବା? କାଣା ଆଜ୍ଞା, ତମେ ସରକାରୀ ଲୋକ୍ ବୋଲିକରି ଆସିଛୁଁ, ତମେ ମୋଟେ ଫଟୋ କରିଛ, ଆର୍ ଦେଖ ଟିକେ ଇଟା ମରି ଉଠି ଗଲା, ଆର୍ କାଣା ତମେ ସରକାରୀ ଲୋକ୍ ତମେ? ମୁଇଁ ଦେଖିଲି ଫଟୋ ଖିଚୁଛ, ଇଟା ନିଶ୍ଚୟ ସରକାରୀ ବୋଇଲି ଆର୍ ମୁଇଁ ଆଇଛି। ଓହୋ, ମତେ ତମେ ସରକାରୀ ଲୋକ୍ ବୋଲି ଭାବୁଛ ବବା? ହଏ। ହଁ, ହଁ, ଯେ ମୁଇଁ ସରକାରୀ ଲୋକ୍ ନାଇଁ ସେ ବବା। ନାଇଁ, ନାଇଁ, ତମେ ସରକାରୀ ଲୋକ୍ କାହିଁ ତ ନାଇଁ ହେଲେ? ମୋର୍ ଡୁଲା ଦେଖ, ତମେ କାହିଁ ଦେଖିଛ? ଇଟା ମରିଗଲା, ବହୁତ ଦୁଃଖରେ। ଇଟା ତମର୍ ଡୁଲି କେଁ? ହଁ, ଇଟା ମୋର୍ ଡୁଲି ଏ। ହଁ, ହଁ, ଇଟା କେତେ ଦୂର ଅଛେ ତମର୍ ଡୁଲିଟା? ମୋର୍ ଡୁଲି ଇଟା ଇନୁ ଅଛେ, ହେ ତ ଗଦି ଚିତ୍ର ସବୁ ଅଛେ। ଆଚ୍ଛା, ଇଟା ଦୁଇଟା ଡୁଲି ରୁଏଛ ଆର୍ ଦୁଇଟାରେ ପୁଡ଼ିଆ ପୁଡ଼ିଛେ ତାହେଲେ? ହଁ, ପାନି ଏକା। ହଁ, ହଁ, ହଁ। ଇଟା ସବୁ। ବୋଇଲେ ଇଟା କେତେ ଦିନ ହେଲାନ ରୁଇଲନ ବବା? ଇଟା ଦିନ 8-10 ହେଇଗଲାନ, ନେନେ ବିକି ଗଲାନ। ହଁ, ହଁ, ହଁ। ଆର୍ ପଲା ପିଟୁ ବି ଯାଉଛେ, ଆର୍ ଦେଖ। ପାନିର୍ ସୁବିଧା ଇନ ନିନ ବବା? ନାଇନ। ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ପାନିର୍ ସୁବିଧା ନାଇନ। ଗଲା ବର୍ଷ ଧାନ ପାଇଥିଲ କି ନି ବବା? ଧାନଟା ଗଲା ବର୍ଷ ଏନ୍ତା ଦରକଚା ହେଇଥିଲା, କେନ୍ଟା ପାକଟେ ଦୁଇ ପାକଟେ ଏନ୍ତା ହେଲା, ମରିଗଲା। ହଁ, ହଁ। ସେଟା ବିହନ ହେଲେ କିଣିଲା ଭାଇନୁ। ହଁ, ହଁ। ଇଟା ମୂଲୁ ଯାଉଛେ ରେ। ଗଲା ବର୍ଷ ଇନ୍ସୁରାନ୍ସ କରିଥିଲ ବଡ଼ମା? ହଁ, ଖୁଡ଼ି କିନା ଗଡ଼ିଆ ଗଡୁ ଗହନା ବୁଟା କରି କରି କରିଥିନି ରେ ବୁଆ। ପାଇଲ? ହତା ଭରିଥିନି ଗହନା ବୁଟା କରି କରି, ମୁଟେ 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 ନି ପାଇ। ନା ମା ନି ପାଇ। ପାଖେ ଗଲେ ନି ପାଇ। ହଁ, ହଁ, ହଁ। ନି ପାଇ। ଆଚ୍ଛା। ଆଉ ଏସୁର ଗଲା ବର୍ଷେ ହେତେ, କା ମୁନ୍ଦ୍ରା କରତି ଏନ୍ ପିରେ। ହଁ, ହଁ। ନି କରିନ। ବୋଇଲେ ଏସୁର ଇନ୍ସୁରାନ୍ସ ନି କରିନ? ନି କରିନ। କାଁ କର୍ମା ବଡ଼ମା, ଏଟା ତ ତୁମର ଏକଲା ଲାଗି ନାଇଁ ସେ। ବଲାଙ୍ଗୀର ଡିଷ୍ଟ୍ରିକ୍ଟ ସାରା ବର୍ଷା ନି ହେବାର୍। ହଏ। ଆର୍ କାଁ କର୍ମା, ସବକୁ ସମାନ ହେଇଛେ ନ। ହେଲେ ତୁମର ବୁଢ଼ା ବୁଢ଼ୀ ଦୁହେଁ ଅଛ ନ? ଆମେ ବୁଢ଼ା ବୁଢ଼ୀ ଦୁହେଁ ଅଛୁ ନ। ଆଚ୍ଛା। ତୁମର ପୁଅ ଫୁଅ ନାଇଁ ନ? ନାଇଁ ନ, ମୋର୍ ପୁଅ ନାଇଁ ନ ଆଜ୍ଞା। ଆଚ୍ଛା।